ନି, ରୁକେ ଭେଟ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ସବୁ ଠିକ୍ ଅଛୁ। ଆଉ ଇହାଦେ ଦେଖୁନ୍, ଇହାଦେ ଯେନ୍ତା କି ମୋର୍ ଭିଡ଼ିଓ ଷ୍ଟାର୍ଟ କରସି, 9:30 ବାଜିଲାନ, ପୂଜା ପୂଜି ସବୁ ସାରିଲିନ। ଆଉ ଆଜି ନିକେ ମୋର୍ ମୁଡ଼୍ ବହୁତ ଜୋର୍ ଜୋର୍ ଦୁଖଉଛେ, ରାତିନୁ ଏକା ଦୁଖଉଛେ। ମୁଇଁ କାଲି ଜଲ୍ଦି ଶୁଇ ପଡ଼ଲି। ଆଉ ଇମାନେ ତ ରାତି 1:30 ବଜେ ତକ୍, ଇସା ପଢ଼ୁଛେ, ଆଉ ସେ ତ ମୋବାଇଲ୍ ଦେଖୁଛେ। ରାତି 1:30 ବଜେ ଶୁଇଲା ବୋଲିକରି କହୁଥିଲା ଇସା। ମୁଇଁ ତ ଶୁଇ ପଡ଼ଲି କେତେବେଲେ ବି ଜାନି ବି ନି। କାଲି ରାତିନୁ ମୋର୍ ମୁଡ଼୍ ଦୁଖଉଛେ ନିକେ, ନି ଭଲ୍ ଲାଗ୍ବାର୍ ତାଲେ। ବୋଲେ ଇହାଦେ ହେଟା ପୂଜା ପୂଜି କରି ସାରିଲିନ। ଆଉ କାଲିର ଯେନ୍ ଭିଡ଼ିଓ ଯେନ୍ ଛାଡ଼ିଥିଲି, ବହୁତ ଜଣ କମେଣ୍ଟ କରୁଛନ୍, ମାଛ ମାଂସ ଖାଇକରି କେନ୍ତା କରି ମନ୍ଦିରକେ ଗଲ ବୋଲିକରି। ବୋଇଲେ ମୁଇଁ ସେମାନଙ୍କୁ କହେବାକେ ଚାହୁଁଛେ, ମାଛ ମାଂସ ସାଙ୍ଗେ କିଛି ବି ନିନ, ଭକ୍ତି ଦରକାର। ଆଉ ଆମେ ଦେଖୁନ୍ ସକାଲୁ ସେଥିର୍ଲାଗି ବୋଲିକରି ମା ଦର୍ଶନ କରି ଯାଇଥିଲୁ, ତ ମନ୍ଦିର ବନ୍ଦ ଥିଲା। ତାପରେ ଫେର୍ ଫିରଲୁ, ଖାଇଲୁ ପିଇଲୁ, ତାପରେ ଫେର୍ କେନ୍ତା କରି ହେଲେ ନି ଯାଏତୁ। ବୋଇଲେ ଏତ୍କି ଦୁରିଆ ଯାଇଛୁଁ ଆଉ ବିନା ଦର୍ଶନ କରିକିରି କେନ୍ତା କରି ଯିମୁ? ମା'କେ ତ ଆମେ ଛୁଇଁ ନି ଯିବା। ଯେନ୍ମାନେ ବି ଭବାନୀପାଟଣାରେ ମା ମାଣିକେଶ୍ୱରୀକେ ଦର୍ଶନ କରିଥିବେ, ଜାନିଥିବେ, ମନ୍ଦିର ପୁରା ଏକ୍ସଟ୍ରା ଅଛେ। ଆଉ ପୁରା ଯେନୁ ଠିଆ ଉଠିକି ଦେଖସନ୍, ସେଟା ପୁରା ଏକ୍ସଟ୍ରା ଅଛେ। ଆଉ ଯେତେ ବି ନଡ଼ିଆ ନୁଡ଼ି ଯାହା ଯାହା ଘିନିଥିଲୁ, ସେଟା ଝୁନି ସବୁ ଧରିଥିଲା, ଯେହେତୁ ଝୁନି ମାଛ ମାଂସ ଖାଏନି। ଆଉ ସେନେ ନିକେ କିଛି ବି ଅଲଗା କିଛି କରାନି ହେଇଥି, ବୋଇଲେ ସେଥିର୍ଲାଗି ଆଉ ଆମେ ଖାଇଥିଲୁ। ଆଉ ଆମେ ଖାଲି ଯାଇକରି ମୁଡ଼ିଆଟେ ମାରିଥିଲୁ। ଯାଇକରି ବାହାରୁ ମୁଡ଼ିଆ ଗୁଟେ ମାରିକରି ତାକେ ଦେଖିକରି ତ ଆଇଲୁ, ସେ ମା'କେ ଦର୍ଶନ କରିକରି ଆସ୍ଲୁ। ତାକେ ତ ଆମେ ଛୁଇଁ ନି ଯାଇ। ତ କାଣା ଏଇଟା ଅସୁବିଧା ହେଇଗଲା? ମାଛ ମାଂସ ଖାଇକରି ତମେ ଯାଇଛ, ତମେ ଆଉ ନିଜକେ ନିଜେ ଭକ୍ତି ଦେଖେଉଛ ବୋଲିକରି କାଲି ଗୁଟେ କମେଣ୍ଟ ଗୁଟେ ଆସିଥିଲା, ଯେ ମୁଇଁ ଆଉ କିଛି ଆଉ, ବୋଇଲେ ମା ନେ ବି ତ ଭୋଗ ଲାଗ୍ସି, ଆଉ ଯେନ୍ଟା କି ଆମର୍ ଛତର୍ ଯାତ୍ରା ହେସି ମା ମାଣିକେଶ୍ୱରୀ ନେ, କେତେ ବଳି ପଡ଼୍ସି, ତ ମାଛ ମାଂସ ଖାଇବାର୍ ଥିରେ କାଣା ଅଛି? ଯାଇକରି ମୁଡ଼ିଆ ଗୁଟେ ତାକେ ମାରିକରି ଆମେ କାଣା ଆସି ନି ପାରୁ? ମାଛ ମାଂସ ଖାଇଛୁ ବୋଲିକରି କାଣା ଫିରି ଆସିଥିତୁ ଏତ୍କି ଦୂରୁ ଯାଇକରି? ବୋଇଲେ ସେଟା ଏକା। ଆଉ ଯାହା ବି ହଉ, ପାପ ଲାଗୁ ପୁଣ୍ୟ ଲାଗୁ, ଆମେ ତ ସେଟା ତ ଦର୍ଶନ କରିକି ତାହାକେ ତ ଆସିଛୁଁ। ବୋଇଲେ ଚାଲୁନ୍ ଫିର୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ପୁରା ଏନ୍ତା ମୁଡ଼୍ ଦୁଖୁଛେ ନିକେ, ଭଲ୍ ଏକା ନି ଲାଗ୍ବାର୍, ବିରକ୍ତ ଲାଗିଗଲାନ। କପଡ଼ା କୁପଡ଼ି ସବୁ ଶୁଖେଇ ଦେଲୁନ ନା ବେଟା? ଆଉ ସକାଲୁ ସକାଲୁ ମାମୁନ୍ର ଲିପଷ୍ଟିକ୍ ଦେଖେ ଦେ ଟିକେ, ଲିପଷ୍ଟିକ୍ ଟିକେ ଦେଖେ। ଚଲୋ ଜିମା, ଚଲୋ। ଶାଢ଼ୀ ମାନେ ଦୁଇ ତିନିଟା ଅଛେ ତାଲି, ନି ଶୁଖାବାର୍ ତାଲି। ରୁକ୍, ରୁକ୍। ବିନା ପିଆଜ ରସୁଣ। ଆଉ ଇଟା ନିକେ ଚାଣ୍ଟି ଶାଗ୍। କାଲି, ପରଦିନେ, ଅପରଦିନେ ଭଗବାନ ରାନ୍ଧି ରାନ୍ଧିକିରି ପାଗଲ୍ ହେଇଗଲେନ, ହେଟା କାନ୍ଦୁଲ୍ ଦାଏଲ୍ ହେଲାନ। ଆଉ ସିଆଡ଼େ ନାନୀ ହେଟା ତରକାରୀ ବିନା ପିଆଜ ରସୁଣ, ବିନା ପିଆଜ ରସୁଣ ବେଲେ ନିକେ ମସଲା ବାଟବାଲି କରିଦେଲା ଲାଗଲା ବୋଲିକିରି ନିକେ ଏଟା ବିନା ପିଆଜ ରସୁଣ କରିଦେଲୁନ, ନି ହେଲେ ଆଜି କିଛି ଏନ୍ତା କିଛି ନିନ। ଦିନେ ଦିନେ ଭଲ୍ ବି ଲାଗ୍ସି ବିନା କେତେ ସେ ମସଲା ଦେଇ ଦେଇକରି ଖାଇବେ, ବାକି ଇଟା ତ ପୁରା ସେ ମସଲା ନୁ ବି ଆଉ ପୁରା ଟେଷ୍ଟି ଦିଶୁଛେ। ଆଉ ଏଟା ଫେର୍ ଦେଖୁନ୍ ଉଇଲ୍ ଶାଗ୍, କେତେଟା ବାପା ଫେର୍ ଏଟା କାହିଁ ଯାଇଥିଲେ ଯେ ନିକେ ଫେର୍ କେତେ ପ୍ରକାର ଶାଗ୍ ଆନିଛନ୍ ଦେଖୁନ୍। ଏଟା ଚାଣ୍ଟି ଶାଗ୍, ସଜନା ଶାଗ୍, କାଲକେ ରେସିପି ବନାମି। ଏଟା ଶାଗ୍ ତ ରାନ୍ଧଲା, ଏଟା ରାନ୍ଧିଦେମି। କାଣା କାଣା ଶାଗ୍ ରାନ୍ଧିଥିଲା, ଘିନି। ହଁ, କି ବାଟମି ଜିରା ମୁଇଁ ଷ୍ଟାଇଲ୍ ଦେଖଉଛେଁ। ଛାଞ୍ଚରେ କାଟିଦେ କୁଟି କୁଟି କରି। ଏଇଥିରେ ରାନ୍ଧି ବାଢ଼ି ସାଇଲୁ, ଆଉ ନିକେ ନାନୀ ଆଉ ମୁଇଁ ଗଲୁ ଏଟା ଟିକେ ପାର୍ଲର ଆଇବ୍ରୋ ସେଭ୍ କରେଇ ହେବାର୍ ଲାଗି। ଆଉ ଏଇଟା ଆମେ ଗୁନୁ ନିକେ ଆସିଛୁଁ। ଆଉ ଇନେ ନିକେ 20 ଟଙ୍କାରେ ନିକେ ମସ୍ତ ଥ୍ରେଡ଼ିଂ କରସନ୍। ଆଉ ଯେନ୍ମାନେ ବି ବଲାଙ୍ଗୀରରେ ଅଛନ୍ ନିକେ ଇନକେ ଆସବେ। ଆଉ 20 ଟଙ୍କା ମାତ୍ର, ସବୁଆଡ଼େ ତ 30-40 କଲେନ ନିକେ, ବାକି ଇ ବିଚରେ ନିକେ 20 ଟଙ୍କା ଏକା କରିଛନ୍। ଆଉ ତାକର୍ ଲସ୍ରେ ପଛରେ କରସନ୍ ନିକେ, ଲୋକଙ୍କର ଫାଇଦା ହଉ ବୋଲିକିରି। ଆଉ ଏଇଟା ଗୋଟେ ଦେଖୁନ୍ ଓଜନ ମେସିନ୍ଟେ ଅଛି। ଆଉ ଓଜନ ହେଇ ଦେଖମା ଚାଲୁନ୍ କେତେ ଅଛେ ଯେ ଆପଣମାନଙ୍କୁ ଦେଖଉଛେ। କଣ ଦେଖୁଛି? 76। ସେତିକି ତ ଅଛୁ ଆର୍ କାଁ। ହଁ, କମ୍। 5 କେଜି କମ୍ ଦେଖା ତ କମି ଯାଇଥିଲା। ହେତେ କେନେ ଅଛେ? ରାନ୍ଧି ବାଢ଼ି ସାରିକରି ନିକେ ଯେନ୍ତା ଅବସ୍ଥାରେ ଥିଲୁ ହେନ୍ତା ପଲେଇ ଆଇଛୁନ। ଆରୁ ଆମର୍ ତ ଘର୍ ପାଖର୍ଟା ଏଇଟା, ବେଲେ ନିକେ ଶାଢ଼ୀ ସୁଢ଼ା ବି ଆଉ ଚେଞ୍ଜ ନି କରିନ। ଆଉ ମୁଇଁ ଏଇଟା କରି ସାରିଲିନ ପହେଲା, ଆଉ ଏଟା ଥ୍ରେଡ଼ିଂ ସରିଲାନ। ଆଉ ଏଟା ଫେର୍ ଇହାଦେ ଯିମୁ ଘରକେ, ରନ୍ଧା ବଢ଼ା ତ କରିଦେଇଛୁଁ। ଗଲେ ଇହାଦେ ଏଇଟା 1 ବାଜିଲାନ, 12:30, 1 ବାଜେ କେତେ ଥିଲା ଆଇଥିଲୁ ହେଟା। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଦେଖୁନ୍ 9 ବାଜଲାନ, 9 ବାଜବାକେ ଆଉ 10 ମିନିଟ୍ ଅଛେ। ତ ଇହାଦେ ଆମେ ବିହାଘର୍ ଗୁଟେ ଯିବାର୍ ଲାଗି ବାହାରୁଛୁ। ଆଉ ଇଟା ସେ ନୂଆ ଶାଢ଼ୀ ଗୁଟେ, ଯେନ୍ଟା ମଗେଇଥିଲି, ଆପଣମାନଙ୍କୁ ଦେଖେଇବିଛେଁ। ତ ବ୍ଲାଉଜ୍ ସିଲେଇ କରି ଆନିଥିଲି ଯେ ପିନ୍ଧିଦେସି ବୋଇଲି। ତ ଇଟା ଦେଖୁନ୍, ଯିବାର୍ ଲାଗି ବାହାରଲୁନ, ଆଉ ନାନୀ, ଛୁଆମାନେ ଆଉ ମୁଇଁ। ଆଉ ବାକି ତ ଘରେ ଏଟା ରନ୍ଧା ବଢ଼ା କରିଦେଲୁ, ମା ବାପା ଇମାନେ ନି ଯାନ୍, ଆଉ ବାକି ଆମେ ଏଟା ଯାଉଛୁ। ଆଉ ଯଦି ହେବା ବେଲେ ସେନେ ଭିଡ଼ିଓ ବନାମି, ନାଇଁ ହେଲେ ମତେ ଲାଜ ଲାଗ୍ସି ଭିଡ଼ିଓ ବନାବାର୍ ଲାଗି। ଅଲଗା କାର୍ ବିହା ପର୍ବନ୍ ଗଲେ ନିଜର୍ ଭିଡ଼ିଓ ନିଜର୍ ଗୁଟେ ଅଲଗା, ଅଲଗା ନେବାର୍ ଗୁଟେ ଅଲଗା, କିଏ କାଣା ଭାବବା କାଣା ନି, ତ ସେଥିର୍ ଲାଗି। ଆଉ ଇଟା ନିକେ ଦେଖୁନ୍, ଆମେ ଇଟା ଭିତରକେ ଆସ୍ଲା ବେଲେ ନିକେ ପୁରାପୁରି ଏତେ ଲୋକ୍ ଥିଲେ ଯେ ନିକେ ପୁରା ହଜାର ହଜାର, ପୁରା ସେ ରାବଣ ପୁଡ଼ି ଦେଖଲା ଭଲିଆ ଭିଡ଼ କେତନି କେତେ। ବେଲେ ଷ୍ଟେଜ୍ରେ ନିକେ ଇହାଦେ ଇଟା ଏଣ୍ଟ୍ରି ହଉଥିଲା ବୋଧେ, ସେଥିର୍ ଲାଗି ନିକେ ଉପରେ ହେଟା ଡାନ୍ସ ଚାଲିଛେ, ମ୍ୟୁଜିକ୍ ମୁଇଁ ହେଥିର୍ ଲାଗି ବନ୍ଦ କରିଦେଇଛେଁ। ହେ ଗୀତ ମାନେ ସବୁ ବାଜିକରି ହେଟା ସବୁ ସାଇଡ୍ ବାଲେ ସବୁ ଡ୍ୟାନ୍ସର ମାନେ ନାଚୁଛନ୍, ସମସ୍ତେ ଦେଖୁଛନ୍, କିଏ ବି ଷ୍ଟେଜ୍ ଉପରକେ ନି ଯିବାର୍ ତାଲି। ଉପରକେ ଯିବାର୍ ଲାଗି ନିକେ ଇହାଦେ ପୁରା ଲାଇନ୍ ଲାଗ୍ବାକେ ପଡ଼ବା, ଯେତ୍କି ଭିଡ଼ ଅଛନ୍ ଯେ। ଆଉ ହେଟା ଆମେ ଭିଡ଼ିଓ ଟିକେ ବନେଇ ଦେସୁଁ ବୋଇଲେ, ମସ୍ତ ଲାଗୁଥିଲା, ମସ୍ତ ଡେକୋରେସନ୍ କରିଛନ୍। ଆଉ ଚାରିଆଡ଼େ ଦେଖୁନ୍, ବାପରେ, ଏତେ ଫଟକା ଫୁଟୁଥିଲା ଯେ ନିକେ ପୁରା ବିରକ୍ତ ଲାଗିଯାଇଥିଲା ନ, ପୁରା ନନ୍ଷ୍ଟପ୍ ପୁରା ଫୁଟୁଛେ, ଫୁଟୁଛେ। ତାପରେ ନିକେ ସମସ୍ତେ ହେଟା, ନାନୀକେ କହୁଥିଲେ, ତମେ ଯବ, ମତେ ତ ହେନ୍ତେ ଷ୍ଟେଜ୍କେ ଯିବାର୍ ଲାଗି ଲାଜ ଲାଗି ମରସି। ଆଉ କେତେ ଲୋକ ଦେଖୁନ୍, ପୁରାପୁରି ଭିଡ଼, ପୁରା ରାବଣ ପୁଡ଼ି ଦେଖି ଆସ୍ଲା ଭଲିଆ ଲାଗ୍ଲା, ପୁରା ଏତେ ଭିଡ଼, ଏତେ ଭିଡ଼ ଯେ ନିକେ ପୁରା ନି କହୁନ। ଆଉ କେତେ ଭିଡ଼ ଦେଖୁନ୍, ପୁରା ଲାଇନ୍ ଲାଗିଛନ୍। ଆଉ ଗୁଟେ ସାଇଡ଼୍ରୁ ଯାଇକରି ଆଉ ଗୁଟେ ସାଇଡ଼୍ରୁ ଉତରିକରି ଆସ୍ବାର୍ ଅଛେ। ତ ଯେନ୍ ଆଡ଼େ ଉତରିବାର୍ ଜାଗା ଠାନେ ନିକେ ମୁଇଁ ଏଟା ଠିଆ ଉଠିଥିଲି ପାଖେ ହେଟା, ମାନେ ନାନୀ ଦେଖି ନି ପାରନ୍, ନାଇଁ ହେଲେ ଫେର୍ ବୋଲିକରି ଏତ୍କି ପୁରା କେତନି କେତେ ଭିଡ଼ ଥିଲେ। ଆଉ ଚାଲୁନ୍ ଫିର୍ କାଣା କାଣା ଖାନା ପିନା କରାହେଇଛେ ଯେ ଆପଣମାନଙ୍କୁ ଦେଖଉଛେ। ଭେଟି ସାର। ମୋର୍ ସାଙ୍ଗେ ତୁଇ ନିଏ। ତୋର୍, ହଁ, ଲାଇନ୍ ନମସ୍କାର। କିଏ ଦେବା? ମୁଇଁ ଛୁଆନ୍କେ ଖୁଆମି କି ଶାଶୁ ଫେର୍ ବୋଲେଇ? ଶାଶୁ ଶ୍ୱଶୁରକେ ଖୁଆବ ଯୋ। ଆଉ ଏଟା ନିକେ ମୋର୍ ସାଙ୍ଗ ଗୁଟେକେ ଭେଟ୍ଲି ବହୁତ ଦିନ ପରେ ପୁରାପୁରି। ଆଉ ନିକେ ଆମେ ସ୍କୁଲ ଫ୍ରେଣ୍ଡ ମାନେ, ସ୍କୁଲ, କଲେଜ, ଆଉ ବହୁତ ମଜା ଲାଗୁଥିଲା। ତାପରେ ନିକେ ସେ ବି ବୋଇଲେ, ଭିଡ଼ିଓ ତମର୍ ସବୁ ଦେଖ୍ସି ହୋ ବୋଇଲେ ଯେ ନିକେ, ଯେନ୍ ମାନେ ବି ମତେ ହେନ୍ତା ବୋଲସନ୍, ବହୁତ ଖୁସ୍ ଲାଗ୍ସି। ଆଉ ଇମାନଙ୍କୁ ଦେଖୁନ୍ ମା ଝିକେ। ଆଉ ମୁଇଁ ନିକେ ଆନିଛେଁ ଇଟା ଅମଲେଟ୍ ଆଉ ଚିକେନ୍ ଟିକ୍କା। ଆଉ ଇଶା ନିକେ, ଇଶା ତ ତାର୍ ଫେଭରେଟ୍ ଖାନା ପାସ୍ତା। ସେ ନିକେ ଅଲଗା କିଛି ବି ଆଉ ନି ଖାଏନ, ଖାଲି ପାସ୍ତା। ତାପରେ ଇଟା ଆମର୍ ସାଗରପଡ଼ାର ସବୁ ନାନୀ ମାନେ ବି ସବୁ ଆସିଥିଲେ, ସବୁ ବେଲେ ସମସ୍ତଙ୍କୁ ଭେଟ୍ ପଡ଼ିକିରି ବହୁତ ଭଲ୍ ଲାଗଲା। ତାପରେ ଏଇଟା ଫଟୋ ଫୁଟା ଟିକେ ସବୁ ଉଠାଲୁ, ଫଟୋ ଭିଡ଼ିଓ ଟିକେ କଲୁ। ଆଉ ଗୋଟେ ନାନୀ ଗୋଟେ ଏଇଟା ଆସିଥିଲେ, ନାନୀକେ ଭେଟିକିରି ବହୁତ ଖୁସ୍ ଲାଗଲା। ତ ଏଇଟା ମାନେ ଫଟୋ ମାନେ ମୁଇଁ ଏଇଟା ଉଠଉଥିଲି ଆଉ ଭିଡ଼ିଓରେ କାଲି ସମସ୍ତେ ବାହାରବା ବୋଲୁଥିଲି। ଆଉ ଟିକେ ଟିକେ ଜଷ୍ଟ ଭିଡ଼ିଓ ବନେଇଛେ, ହେନ୍ତା ହିଁ ଲାଜ ଲାଗ୍ସି ଭିଡ଼ିଓ ମାନେ ସବୁ ବନାବାର୍ ଲାଗି ବାହାରେ। ଆଉ ଖାନା ପିନା ସବୁ ସରଲାନ, ତାପରେ ଇଟା ଯିବାର୍ ଲାଗି ବାହାରୁଛୁଁ। ଆରୁ ଇମାନେ ହେଟା ଆସୁଛନ୍ ନେଇ ମତେ, ଆଉ ବାହାରେ ଆନଲେ ଛାଡ଼ିଦେଲେ, ଆର୍ ଫେର୍ ନେଇ ଆସୁଛନ୍। ସେ ଭୁଜି ଭୁଜା କିଛି ଖାନ୍ନି, ତ ତାକର୍ ଲାଗି ଫେର୍ ଘରକେ ଆସଲେ ଆଉ କାଣା ବନଉଛେଁ ଦେଖୁନ୍। ତ ଏଇଟା ଦେଖୁନ୍, ଏଇଟା ବିହାଘରୁ ଆସ୍ଲୁ ନ, ବିହାଘରୁ ଆସ୍ଲା ପରେ ତାଙ୍କର୍ ଲାଗି ଫେର୍ ଏଇଟା ଭୁଜା ଭାଜି ଦେଲି। ଆଉ ଏଇଟା ଭୁଜି ଖାନ୍ନି, ଏଇଟା ମିକ୍ସଚର୍ ଅଛେ, ଭୁଜା ମିକ୍ସଚର୍, ଆଉ ଏଇଟା ଚାହା। ଡବା ଖୁଲି ନି ପାରବା। ଏ ଡବା ଟିକେ ଖୋଲି ଦିଅ ତ ହୋ, ଏଇଟା। ମିକ୍ସଚର୍ ଡବା ଖୁଲି ନି ହେବାର୍। ଦିଅ, ଏଥି ଦିଅ, କେତେ ଖାଇବ ଯେ। ଗିନାରେ ଦେବି କେଁ? ଗ୍ଲାସ୍। ଗୁଟେ ଭଉଣୀ ଗୁଟେ ନିକେ ତିନ୍ ଚାର୍ ଥର୍ ମତେ କମେଣ୍ଟ କଲେନ, ଆଉ ଇ କାନର୍ଟା ମୁଇଁ ଦିନେ ପିନ୍ଧିଥିଲି ଯେ, ଆଉ ଦେଖାବ ଦିଦି ବୋଲିକିରି। ଆଉ ଏଇଟା ଦେଖୁନ୍, ଲାଇଟିଂରେ ଜଣା ନାଇଁ ପଡ଼ବାର୍। ଆଉ ଏଇଟା ସେ କାନର୍ଟା, ଆଉ ଏଇଟା ନିକେ ଗୁଟେ ଚୋକର ତାର୍ ସେଟ୍ ଏ, ଏଇଟା ସୁନାରଟା ନାଇଁ ସେ, ଆଉ ଏଇଟା ନିକେ 1 ଗ୍ରାମ ଗୋଲ୍ଡ। ଆଉ ତାର୍ ତଲର୍ ଚୋକର୍ ନିକେ ଏନ୍ତା ଯେନ୍ ତଲର୍ ଯେନ୍ ଡିଜାଇନ୍ ଅଛେ, ହେନ୍ତା ଡିଜାଇନ୍ର ଚୋକର୍ ଏ। ଆଉ ଇଟା ତାର୍ ଡିଜାଇନ୍ ଭଲ୍ ଲାଗ୍ସି, ବାକି ଟିକେ ବେଶୀ ବଡ଼୍ ବଡ଼୍ ଲାଗ୍ସି, ବାକି ନିକେ ପିନ୍ଧିଲେ ଭଲ୍ ଦିଶ୍ସି। ତ ଏଇଟା କେତେ ଦିନ ମତେ ଦେଖାବ ଦେଖାବ ବୋଲୁଥିଲେ, ମୁଇଁ ପୁରା ପାସରି ଦେଇଥିଲି, ସୋର୍ ନି କରିପାରୁଥାଇ। ତ ଲାଷ୍ଟକେ ଆଜି ନିକେ ଏଇଟା ବିହାଘରୁ ଫିରଲୁ ବେଲକେ ନିକେ, ତାପରେ ଏଇଟା ପିନ୍ଧିଥିଲି ତ ବେଲେ ଏଇଟା ସୋର୍ କରିକରି ଏଇଟା ଭିଡ଼ିଓ ବନେଇ ଦେସି ବୋଇଲେ। ଆଉ ଏଇଟା 1 ଗ୍ରାମ ଗୋଲ୍ଡ ଏ, ସୁନାଟା ବି ବନେଇ ପାରବେ ଡିଜାଇନ୍ ଦେଖିକରି। ଆଉ ଦେଖୁନ୍, ତଲେ ତାର୍ ଚୋକର୍ ଅଛେ, ଏଟା ସେଟ୍ ଅଛେ। ଯେନ୍ଟା କି ମୁଇଁ ଚୋକର୍ ତ କେଭେ ପିନ୍ଧେନି, କାନର୍ଟା ଭଲ୍ ଲାଗ୍ସି, କାନର୍ଟା ପିନ୍ଧିଦେସି। ରାତିର୍ 12 ବେଲାନ ଆଉ ମାମୁନ୍ର କାରନାମା ଦେଖୁନ୍। ଏନ୍ତା ମୋବାଇଲ୍ ଲଗେଇଥିବା ଆଉ ରାତି ଯାକ ନାଚୁଥିବା 1 ବଜେ ତକ୍ ପୁରାପୁରି। ତାକେ ପୁରା ଯେନ୍ ଷ୍ଟେପ୍ ନିକେ ଦେଖୁନ୍ ସାର୍, କପି କରିକି ନିକେ ସାଙ୍ଗେ ସାଙ୍ଗେ ସେଇ ଷ୍ଟେପ୍ ପୁରା ଦେଖି ଦେଖି କରି। ଆଉ ଡ୍ୟାନ୍ସ କ୍ଲାସ୍ ଗୁଟେ ଦେମି ବୋଲଛେଁ, ଆଉ ବଲାଙ୍ଗୀରରେ କେନ୍ ଭଲ୍ ଡ୍ୟାନ୍ସ କ୍ଲାସ୍ ଅଛି, ଆପଣମାନେ ଯଦି ଜାନିଛନ୍ ମାନେ ପ୍ଲିଜ୍ ମତେ କମେଣ୍ଟ କରୁନ୍। ଆଉ ନାଚ ଇତାକେ ନିକେ ସେ ଲାଇନ୍କେ ଯିବା, ଆକ୍ଟିଂ ଆର୍ ନାଚ, ଆକ୍ଟିଂ କୁଇନ୍ ଏ ମୋର୍।